ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆପଣମାନଙ୍କୁ ସ୍ୱାଗତ ମୋର ଆଜିର୍ ଆଉ ଗୁଟେ ନୂଆ ଭିଡ଼ିଓରେ। ଆଉ ଆପଣମାନେ, ମୁଁ ତ ଭଲ୍ ଅଛେ, ଆପଣମାନେ କେନ୍ତି ଅଛନ୍? ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍, ଆଉ ମୁଇଁ ଏବେକା ବ୍ଲାଉଜଟେ କାଟୁଥିଲି। ତ ଭିଡ଼ିଓଟା ଇହାଦିକା ଷ୍ଟାର୍ଟ କରୁଛେଁ। ଯଦି ଭିଡ଼ିଓ ଭଲ୍ ଲାଗବା, ପ୍ଲିଜ୍ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ। ଆଉ ମୁଇଁ ହେଟା କପଡ଼ା କାଟି ସାରିଲି, ଆଉ ଇହାଦେ ଆସଲି ରନ୍ଧା ଘରକୁ। ଆଉ ରନ୍ଧା ଘରେ ଏଇଟା ସାଇନା ବି ପଡ଼ିଛି, ମଜା ଧୁଆ କରବି, ଆଉ ଇଆଡ଼େ ରନ୍ଧା ରୁନ୍ଧି ବି କରବି। ତ ଏନ୍ତା ଦିନ ଯାକ ସବୁ ଯାକ ପକେଇ ଦଉଛେଁ। ଇହାଦିକା ଟିକେ ସିଲାସିଲି ବଢ଼ି ଯାଇଛେ ବୋଲେ ଆଉ ଦିନ ବେଳି ମଜା ଧୁଆ କରି ନାଇଁ ପାରବା। ଯେତ୍କି ପାରୁଛେଁ ମାଜୁଛେଁ, ଆଉ ବାକିଟା ରଖି ଦେଇଥିସି, ଏକା ସାଙ୍ଗେ ସନ୍ଧ୍ୟାରେ ମଜା ଧୁଆ କରୁଛେଁ। ତ ଏନ୍ତା କଥା। ଆଉ ସେ ଗୁଟେ କାମ୍ କରି ଆସୁଥିଲେ ଯେ ଗୁଟେ ଅଲଗା ହଉଥିଲା। ସେ ତାଙ୍କର୍ ହିସାବରେ ଆସିକି ମାଜି ଧୁଇକି ଯାଉଥିଲେ, ଆଉ ମୁଁ ମୋର୍ ହିସାବରେ ମୋର୍ କାମ୍ ପତର୍ କରୁଥିଲି। କିନ୍ତୁ ଇହାଦେ ତାଙ୍କର୍ ଦେହ ପା ଖରାପ୍ ଅଛି ବୋଲେ ସେ ନାଇଁ ଆସ୍ବା, ତ ଏଟା ନିଜେ ସବୁ କରବାକୁ ପଡୁଛେ। ଆଉ ଏଇଟା ମୁଇଁ ତରକାରୀ ଟିକେ ବସଉଥିଲି, ତ ଭିଡ଼ିଓ ଟିକେ କରିଦେସି ବୋଇଲେ ଆଉ ଏଟା ଭିଡ଼ିଓ ଟିକେ ଷ୍ଟାର୍ଟ କରିଛେଁ। ଆଉ ଦିନ ବେଳି ତ କରି ନାଇଁ ପାରବା। ହ୍ୟାଲୋ ଫ୍ରେଣ୍ଡ, ଆପଣମାନଙ୍କୁ ସ୍ୱାଗତ ମୋର୍ ଆଜି ନୂଆ ଭିଡ଼ିଓରେ। ଆଉ ଇଟା ଦେଖୁନ୍, ମୁଇଁ ତରକାରୀ ବସେଇଛେଁ, ଆଉ ଇଆଡ଼େ ମଜା ଧୁଆ ଷ୍ଟାର୍ଟ କରିଦେଲିନ, ଅଧା ମାଜିଛେଁ। ଆଉ ଦିନ ଯାକ ତ ସିଲାସିଲିର ଲାଗି ଏବେ ବିଲକୁଲ ବି ଟାଇମ୍ ନାଇଁ ହେବା, ଆଉ ଦିନ ବେଳି କିଛି ଭିଡ଼ିଓ ବି କରି ନାଇଁ ପାରବା। ତ ଆଜି ଭିଡ଼ିଓ ପୁରା ୱାଚ୍ କରବେ ଆଉ କେନ୍ତା ଲାଗୁଛେ ଯେ ପ୍ଲିଜ୍ କମେଣ୍ଟ କରିକିରି କହେବେ। ତ ଚାଲୁନ୍, ଭିଡ଼ିଓ ପୁରା କଣ୍ଟିନ୍ୟୁ କରୁନ୍। ଆଉ ଆଜି ମୋର୍ ସାଙ୍ଗରେ ଗୁଟେ ବହୁତ ବଡ଼୍ ଘଟଣାଟେ ହେଇଯାଇଛେ, ମାନେ ମୋର୍ ଲାଗି ସେଟା, ଆଉ ସେଟା ମୋର୍ ସାଙ୍ଗେ ବହୁତ ଥର୍ ବି ହେଲାନ। ଆଉ ସେଟା ମୁଇଁ ଆପଣଙ୍କୁ ଭିଡ଼ିଓର ଲାଷ୍ଟରେ କହିଛେଁ, ଆଉ ସେଟା ପୁରା ଲାଷ୍ଟ ତକ୍ ରହିଲେ ଆପଣ ଜାଣିପାରବେ। ଆଉ ଇହାଦିକା ଏଇଟା ତରକାରୀ ବସେଇଦେଲି ଆଉ ରୁଟି କରବି। ତ ଏଇଟା ଦେଖୁନ୍, ରୁଟି ମୁଁ ସେକଲିନ, ଆଉ ବେଶୀ ରୁଟି କରବାର୍ ନାଇଁନ, କାହିଁ ଲାଗି ସକାଳ ପାଇଲେ ରାକ୍ଷୀ ଅଛେ, ତ ରାକ୍ଷୀର ଲାଗି ଘରକୁ ଯିବି, ସେଥିର୍ଲାଗି। ତ ଅଧିକା ତଥାପି ଦୁଇ ଚାରିଟା କରିଦଉଛେଁ, ସକାଳେ ଖାଇବେ ବେଲେ ଟିଫିନ୍ ଟିକେ ଖାଇଦେଇକି ଯିବେ, ରୁଟି ତରକାରୀ ଟିକେ। ତ ହେନ୍ତା। ଆଉ ଏଟା ରାତିରେ ହିଁ ସବୁ କାମ୍ ପତର୍ ସାରିବାକୁ ପଡ଼ବା, କାହିଁ ଲାଗି ସକାଳୁ ସକାଳୁ ବାହାରିକିରି ଯିମୁ ବୋଲି ଭାବିଛୁଁ। ଆଉ ତ ବର୍ଷା ତ ହଉଛେ, ଯଦି ବର୍ଷା ବେଶୀ ହେଲା ବେଲେ ଯିବାଟା ଅସୁବିଧା ହେଇଯିବା। କାହିଁ ଲାଗି ବାଇକ୍ରେ ଯିମୁ, ମାନେ ସ୍କୁଟିରେ ଯିମୁ ବୋଲି ଭାବିଛୁଁ, ଆଉ କଣ ହଉଛି ଯେ କିଏ ଜାଣେ। ତ ଏଇଟା ସେ ହେଥିର୍ଲାଗି ଜଲ୍ଦି ଜଲ୍ଦି ଟିକେ କରିଦେମି, ଆଉ ଯେ ଖାନା ପିନା କରିକିରି ସବୁ ମଜା ଧୁଆ ସଫା ସୁତରା କରିକିରି ଶୁଇଯିମୁ ବୋଲିକିରି ଭାବିଛେଁ। ତ ଦେଖୁଛେଁ କେତେ ଟାଇମ୍ ହେବା। ଏଟା ହେଲାନି ରୁଟି, ଏଟା ତରକାରୀ ମୋର୍ ହେଇଗଲାନି। ତ ଆଉ ବଡ଼ ଶୁଇ ପଡ଼ଲାନ, ତାକୁ ଫେର୍ ଉଠେଇକିରି ଖୁଆବାର୍ ଲାଗି ବଡ଼ା ତକଲିଫ। ସାନ ନିନି ଖାଏବା, ତାକୁ ଦେଇଦେବି ଯାଉଛେ। ଆଉ ବଡ଼ ନିନିର ସ୍କୁଲରେ ପ୍ୟାରେଡ଼ କରୁଛନ୍ ବୋଲେ ସେ ବହୁତ ଟାୟାର୍ଡ଼ ହେଇଯାଉଛି, ସେଥିର୍ଲାଗି ଆଜି ଶୁଇ ପଡ଼ିଛି ସେ। ନହେଲେ ବାକି ଦିନ ପଢ଼ାପଢ଼ି କରୁଥିସି। ଆଜି ହାତ ଗୋଡ଼ କାଟୁଛି ଗୋ ମା ବୋଇଲା ଆଉ ଶୁଇ ପଡ଼ଲା। ଆଉ ସେ ପଢ଼ି ପଢ଼ି ହିଁ ଶୁଇ ପଡ଼ିଛି, ପଢ଼ି ବସିଥିଲା ସେ ଜାଗାରେ ହିଁ ଶୁଇ ପଡ଼ିଛି ବହିପତର ଉପରେ। ତ ତାହାକୁ ଯାଉଛେଁ ଉଠାବି ଆଉ ଖୁଆବି। ଆଉ ଯେନ୍ ଦିନ ଶୁଇ ପଡ଼୍ସି ନା, ସେଦିନ ବହୁତ ହଇରାଣ ହେବାକେ ପଡ଼୍ସି। ସାନ୍ ନିନିକେ ଖୁଆଇ ଯାଏସି, ଉଠାଲେ ଉଠ୍ସି, ବଡ଼ ନିନି ଆଉ ଶୁଇ ପଡ଼ଲେ ଉଠେ ନାଇଁ। ତ ହେନ୍ତା କଥା। ଏଇଟା ଗୋଟେ ଭଲ୍ ରୁଟି କରିବ। ପୁରା ପଣସ। କରିଦେବି। ପଳେଇଗଲା। ଏ ଘରେ ସବୁ ଅଛି। ହଁ, ଥୋଇ ଦେଇକି ଯା। ରୁଟି ତରକାରୀ କରି ସାରିଥିଲିନି, ଫେର୍ ଇଟା ଦହି ପକୁଡ଼ି ଟିକେ କରୁଛେଁ। ହଜବେଣ୍ଡଙ୍କର ଫରମାଇଶ, ତାଙ୍କର୍ ଇଚ୍ଛା। ରାତିରେ ଦହି ନାଇଁ ଖାନ୍, କିନ୍ତୁ ସେ ଖାଏମି ବୋଇଲେ ତାଙ୍କର୍ ଲାଗି ଇଟା ପକୁଡ଼ି ଟିକେ କରିଦଉଛେଁ, ଆଉ ଦହିରେ ପକେଇଦେବି। ଦହି ପକୁଡ଼ି। ଆଉ ଏନେ କିଛି ମୁଁ ମାନେ ଫୁଟା ଫୁଟି କରିନି, ମାନେ ପୋହଳା ନାଇଁ ଦେଇ। ଆଉ ଏଇଟା ଖାଲି ଲଙ୍କା ଗୁଣ୍ଡ ଆଉ ଲୁଣ, ଜିରା ଗୁଣ୍ଡ ଦେଇ ଦେଇଛି। ଆଉ ଏତ୍କି ବି ତାଙ୍କୁ ବହୁତ ପସନ୍ଦ ଲାଗେ। ଆଜି ମତେ ବହୁତଟେ ବିରକ୍ତ ଲାଗଲା, କାଏଁଥିର୍ ଲାଗି ଆଉ ମୋର୍ ସାଙ୍ଗରେ ହିଁ ଏନ୍ତା ହିଁ କଣ ଲାଗି ହଉଛେ ଯେ ମୁଇଁ ଭାବୁଛେଁ, ସେଟା ତ ଆପଣମାନଙ୍କୁ ବି, ଆପଣଙ୍କ ସାଙ୍ଗେ ବି ଏନ୍ତା ହୁଏ କାଏଁ କହେବେ। କାଏଁ ଇ ଜିନିଷ୍ ବୋଲିକି ନାଇଁ, କେତେଟା ମ୍ୟାଟର୍ରେ ନିଜେ ଭାବୁଥିବ ଗୁଟେ ଜିନିଷ୍ ଆଉ ହେଇଯାଏସି ଗୁଟେ ଜିନିଷ୍, ଏନ୍ତା ମୋର୍ ପକ୍ଷେ ତ ବେଶୀ ହେନ୍ତା ହଉଛେ। ତ ମୋର୍ ସାଙ୍ଗରେ ଆଜି କାଣା ହେଇଛେ ଆପଣଙ୍କୁ କହିବି। ମନେ ସିଲାବାର୍ ଲାଗି ଦେଇଥିଲେ ତ ବହୁତ ଦିନୁ, ଆପଣମାନଙ୍କୁ ତ ମୁଇଁ କହିଛେଁ ଯେ ମୋର୍ ଦିହି ଖରାପ୍ ଥିଲା ଯେ ନାଇଁ କରୁଥାଇ। ତ ଇହାଦିକା ରାକ୍ଷୀର ଲାଗି ସମସ୍ତେ ଇଟା ନେଇ ବସୁଛନ୍। ତ ଇଟା ମୁଇଁ ଜଣ୍ ଜଣ୍ କରିକିରି ସିଲେଇକିରି ଦଉଛେଁ। ତ ଇଟା କାଁ ହେଇଥିଲା, ଜଣେ କହିଥିଲା ଯେ ମୁଇଁ କାଲ୍କେ ନେବି ବୋଲି, ଆଜି ନେବାର୍ ଥିଲା ସେ ସନ୍ଧ୍ୟାରେ। ତ ସେମାନେ ଦେଇଥିଲେ, ବହୁତ୍ଟେ ଦେଇଛନ୍, ଚାର୍ ପାଞ୍ଚଟା। ତ ସେମାନଙ୍କର୍ ଡ୍ରେସ୍ ସାରା ଆଉ ବ୍ଲାଉଜ୍ଟେ ହିଁ ଆଜ୍ ସନ୍ଧ୍ୟାରେ ଦେବାର୍ ଥିଲା। ତ ମୁଇଁ ହଁ ବୋଲିଥିଲି ଦେଇଦେବି ବୋଲି, କାଏଁ ହେଲେ ଗୁଟେ ଦିନେ ବି ତ କରି ହେଇଯାଏସି। ତ ହଁ ବୋଲିଥିଲି, କିନ୍ତୁ ସଡ଼ନ୍ ଜଣେ 12-1 ବଜେ ଫୋନ୍ କଲା ଯେ ଆଉ ଆଜି ଯିବେ, ଆଉ ତାଙ୍କର୍ ବି ବ୍ଲାଉଜ୍ ଆଗରୁ ରହିଯାଇଥିଲା। ତ ସେ ବି ଫୋନ୍ କଲେ ଯେ ଆଉ 5:30, 5 ବଜେ, 5:30 ନାଇଁ ତ 4:30 ଆଉ 5 ବଜେ ଆଡ଼େ ଆଜ୍ଞା ଯିବେ ଆଉ ବ୍ଲାଉଜ୍ କରିଦେଇଥିବ ବୋଇଲେ। ତ ତାଙ୍କର୍ଟା ବି ଆଗରୁ ମୁଁ କମ୍ପ୍ଲିଟ୍ ନାଇଁ କରିଥାଇ ବୋଇଲେ, କାଟିକି ଖାଲି ରଖିଦେଇଥିଲି, ନାଇଁ ସିଲେଇଥାଇ। ତ ସେଟା ବି ସିଲାଲି, ଆଉ ସେଟା ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ସେଟା ଡିଜାଇନ୍ କରିକିରି ସିଲାଲି ବୋଇଲେ ଟାଇମ୍ ଲାଗଲା। ତ ସେଟା ଦେଖୁନ୍ ଏଇଟା। ଏନ୍ତା ଏଇଟା ଡିଜାଇନ୍ ହେଇଛେ। ଆଉ ଫ୍ରଣ୍ଟ ସାଇଡ଼୍ରେ ବି ଏଇଟା ଏନ୍ତା ଡିଜାଇନ୍ ହେଇଛେ। କିଛି ନୂଆ ଡିଜାଇନ୍ ନି ହେସି, ବାକି ଇଟା ବନାରସୀ ଶାଢ଼ୀରେ ଇଟା ପହେଲା କିରି ମୁଇଁ ଏନ୍ତା କିରି ବନେଇଛେଁ, ନହେଲେ ଆଗରୁ ଇ ଡିଜାଇନ୍ର ବହୁତ୍ରେ ବନେଇକି ଦେଇଛେଁ। ତ ଇଟା ବନାଲା ବେଳକୁ ମିନିମମ୍ ମତେ 1ରୁ 1.5-2 ଘଣ୍ଟା ଲାଗଲା। ତ ମୁଇଁ ସେଟା 3 ବଜେ ସିଲେଇ ବସଲି ବେଲେ 4:30 ତକର୍ ମୁଇଁ କମ୍ପ୍ଲିଟ୍ ସାରିଥିଲି ନା, କିନ୍ତୁ ସେମାନେ ନେଇ ନାଇଁ ଆସ୍ଲେ। କିନ୍ତୁ ଆଉ ଗୁଟେ ଯେନ୍ ଦେଇଥିଲେ ସନ୍ଧ୍ୟାରେ, ଯେନ୍ ନେମୁ ବୋଲିଥିଲେ ଡ୍ରେସ୍ ଆଉ ବ୍ଲାଉଜ୍, ତାଙ୍କର୍ଟା ମୁଁ ଆପଣଙ୍କୁ ତାଙ୍କର୍ଟା ଦେଖେଇ ଦଉଛେଁ। ଇଟା ଦେଖ, ଇଟା ଅଧା ସିଲେଇଛେଁ। ଇଟା କିନ୍ତୁ ସାରି ନାଇଁ ପାରଲି। ଆଉ ଡ୍ରେସ୍ଟା ହିଁ ସାରିଥିଲି, ବ୍ଲାଉଜ୍ଟା ସାରି ନାଇଁ ପାରଲି, ସେ ନେଇ ଆସ୍ଲେ। ତ ମୁଇଁ ଗୁଟକ ସାରିଛେଁ ଗ୍ରୀନ୍ କଲର୍ଟା, ସେମାନେ ନେଇ ବି ନାଇଁ ଆଇଲେ। ତାଙ୍କର୍ଟା ନେଇ ଆଇବେ ବୋଲିକିରି କଲି ଆଉ ତାଙ୍କର୍ଟା ରଖିଦେଲି, କିନ୍ତୁ ଇମାନେ ନେଇ ଆସ୍ଲେ ଆଉ ସେ ନେଇ ନାଇଁ ଆସ୍ଲେ। ଏନ୍ତାକିରି ବହୁତ୍ ଥର୍ ମୋର୍ ସାଙ୍ଗରେ ହଉଛେ। ତ ଥରେ ଥରେ ଭାବେ ଯେ ଆଗରୁ କରିକିରି ରେଡ଼ିକି ରଖିଦେଇଥିଲେ ତ ଭଲ୍, କିନ୍ତୁ ମୁଇଁ ନାଇଁ କରିପାରବାର୍, ସେଥିର୍ଲାଗି ମୋର୍ ସାଙ୍ଗରେ ଏନ୍ତା ହଉଛେ। ତ ଏନ୍ତା କଥା। ତ ଇଟା ଆପଣମାନଙ୍କ ସାଙ୍ଗରେ ସେୟାର୍ କରବାର୍ ଲାଗି ଇଚ୍ଛା ଲାଗଲା ତ କରିଦେଲି। ତ ଆଜି ଭିଡ଼ିଓରେ ତ ବେଶୀ କିଛି ନାଇଁ, ଏତେ ନାଇଁ। ଯଦି ଭଲ୍ ଲାଗିଥିବ ପ୍ଲିଜ୍ ଲାଇକ୍ଟେ କରିବେ, ଆଉ ଚ୍ୟାନେଲ୍ରେ ମୋର୍ ନୂଆ ଅଛନ୍ ବୋଇଲେ ସବସ୍କ୍ରାଇବ୍ କରିଦେବେ, ତ ଆଗକୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ପହଞ୍ଚିଯିବା। ଆଉ କାଲ୍କେ ତ ରାକ୍ଷୀ, ରାକ୍ଷୀ ଲାଗି ଆମେ ଯାଉଛୁଁ ଘରକୁ, ତ ଆପଣଙ୍କୁ ଇଣ୍ଟରେଷ୍ଟିଂ ବହୁତ ଭଲ୍ ଭିଡ଼ିଓ ମାନେ ଆସ୍ବା। ତ ପ୍ଲିଜ୍ ସବସ୍କ୍ରାଇବ୍ ନାଇଁ କଲେ ସବସ୍କ୍ରାଇବ୍ କରିଦେଇଥାଉନ୍। ତ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓରେ, ସେତେବେଳେ ଯାଏଁ ରହୁଛେଁ। ନମସ୍କାର, ଟାଟା, ବାଏ ବାଏ, ଆଉ ଜୟ ମା ସମଲେଇ।